ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ମୋ ଚ୍ୟାନେଲରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜିର୍ ଚୁଡ଼ିର ଆଇଡ଼ିଆ ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗ୍ବା। ତ ଦେଖୁନ୍, ଏନ୍ତା ଆମର୍ ପାଖେ ତ କ୍ଲୋଜର୍ ଯେନ୍ତା ହେଲେ ବି ତିନିଟା, ଚାରିଟା, ପାଞ୍ଚଟା, ଯେତ୍କି ବି ଆମେ ଲଗାସୁଁ ଥିସି। ତ ସେଟାକେ ଆମେ କେନ୍ତା ରଖ୍ମା ହେଲେ ଆମେ ପାଇପାର୍ମା ଜଲ୍ଦି। ତ ଦେଖୁନ୍, ଏନ୍ତା ଚୁଡ଼ି ଗୁଟେ ନେଇଯିମା ଆଉ ଚୁଡ଼ିରେ କ୍ଲୋଜର୍ ମାନଙ୍କୁ ଏନ୍ତା ରଖିଦେମା। ତ ଏନ୍ତା ରଖ୍ଲେ କାଣା ହେସି ନା, ଆମେ ଇଜିରେ ପାଇପାର୍ମା ଆଉ ଆମକୁ ଖୁଜବାର୍ ଲାଗି ବି ନି ପଡ଼େ। ତ ଇଟାକେ ଆମେ କେନ୍ ଜାଗା ଗୁଟେରେ ଆମେ ଟାଙ୍ଗି କରି ରଖିଦେମା। ତ ଦେଖୁନ୍, ଇଟା ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ଏନ୍ତା ହିସାବେ ଟାଙ୍ଗି କରି ରଖିଦେଇଥିମା ବେଲେ ଆମକୁ ଯେତେବେଲେ ଦରକାର୍ ପଡ଼ବା, ଆମେ ପାଇପାର୍ମା। ତ ସେକେଣ୍ଡ ଆଇଡ଼ିଆକେ ଯିମା। ତ ଦେଖୁନ୍, ଏନ୍ତା କ୍ଲଥ୍ କ୍ଲିପ୍ ଆମେ କପଡ଼ା ସୁଖାବାର୍ ଲାଗି ରଖିଥିସୁଁ, ତ ଇଆଡ଼େ ସିଆଡ଼େ ଏନ୍ତା ଛୋଟ୍ ଜିନିଷ୍ ମାନେ ପଡ଼ିକରି ହଜି ଯାଏସି। ତ ଆମେ ଏନ୍ତା ଚୁଡ଼ିରେ ସାଇତି କରି ରଖ୍ମା। ତ ଦେଖୁନ୍, ଏନ୍ତା ଚୁଡ଼ିରେ ମୁଇଁ ଏନ୍ତା ହିସାବେ ରଖିଦଉଛେଁ। ତ ଫ୍ରେଣ୍ଡ ମାନେ, ଏନ୍ତା ଛୁଟିଆ ଛୁଟିଆ ଆଇଡ଼ିଆ ଆମର୍ ମାନଙ୍କର୍ ଲାଗି କି ଆପଣମାନଙ୍କର୍ ଲାଗି ବି ବହୁତ ବଡ଼୍ କାମ୍ ଦେସି। ତ ଦେଖୁନ୍, ଇଟା ଏନ୍ତା ହିସାବେ ରଖିଦେମା। ଆଉ ଇଟା ଦେଖୁନ୍, ଡେକୋରେଟ୍ ଭଲିଆ ବି ଦେଖାଯାଉଛେ। ତ ଏନ୍ତା ରଖିଥିଲେ ଡେକୋରେଟ୍ ଭଲିଆ ଦେଖାଯିବା ଆଉ ଆମେ ପାଇ ବି ପାର୍ମା ଜଲ୍ଦି। ତ ଇଟାକେ ବି ଆମେ ଏନ୍ତା ଗୁଟେ ଜାଗାରେ ଟାଙ୍ଗି କରି ରଖିଦେମା। ଆଉ ଆମେ ଯେତେବେଲେ କପଡ଼ା ସୁଖାମା, ସେତେବେଲେ ଆମେ କ୍ଲଥ୍ କ୍ଲିପ୍‌କେ ଏନ୍ତା ନେଇପାର୍ମା, ଏନ୍ତା ରଖିଥିଲେ। ତ ଦେଖୁନ୍, କେତେ ବଢ଼ିଆ ଆମେ ଇଜିରେ ପାଇପାର୍ମା। ତ ଏନ୍ତା ରଖିଥିଲେ ଆମର୍ ଜିନିଷ୍ ମାନ ନି ହଜେ, ତ ଆମର୍ ପଏସା ବି ବଚତ୍ ହେଇପାରସି। ତ ଦେଖୁନ୍, ନେକ୍ସଟ ଆଇଡ଼ିଆକେ ଯିମା। ତ ଏନ୍ତା ଚୁଡ଼ି ଗୁଟେକେ କଟ୍ କରିଦେବେ। ଆଉ ଦେଖୁନ୍, ଚୁଡ଼ିରେ ଏନ୍ତା ଆମେ ଚାବି ମାନକୁ ରଖିଦେମା। ଚାବି, ତାଲା ଏନ୍ତା ରଖିଦେମା। ଆଉ ଏଟାକେ ବି ଆମେ ଏନ୍ତା ଟାଙ୍ଗି କରି ରଖ୍ମା। ଦେଖୁନ୍, ଚୁଡ଼ିକେ ରଖିଦେଲି ଆଉ ତାର୍ ପରେ ଏନ୍ତା ଚାବି ମାନକୁ ରଖ୍ମା ଆଉ ତାଲାକେ ବି ରଖିଦେମା। ଆଉ ଇଥି ଆଉ ବହୁତ ସାରା ସାମାନ ରଖି ହେବା। ତ ଦେଖୁନ୍, ମୁଇଁ ଯେତ୍କି ମାସ୍କ ଅଛେ ସବୁକେ ମୁଇଁ ଏନ୍ତା ରଖିଦଉଛେଁ। ତ ଆମେ ଏନ୍ତା ରଖିଥିଲେ କେନ୍କେ ଯିମା ବେଲେ ଆମେ ଜଲ୍ଦି ପାଇପାର୍ମା ଆଉ ନେଇପାର୍ମା, ତ ଆମର୍ କାମଟା ବି ଜଲ୍ଦି ହେଇପାର୍ବା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ହିସାବେ ରଖ୍ମା। ତାର୍ ପରେ ଆମେ ନେକ୍ସଟ ଆଇଡ଼ିଆକେ ଯିମା। ଆଉ ଗୁଟେ ଏନ୍ତା ଚୁଡ଼ିଟେ ରଖିଦେମା। ଆଉ ଇ ଚୁଡ଼ିରେ ଆମେ ଆମର୍ ଯେତ୍କି ବି ଘରେ କା ଛୁଆମାନେ ୟୁଜ୍ କରସନ୍, ଦେଖୁନ୍, ଏନ୍ତା କ୍ଲିପ୍ ମାନକେ ରଖିଦେମା। ତ ଏନ୍ତା ଛୁଆମାନଙ୍କର୍ କ୍ଲିପ୍ ମାନେ ବି ଆମେ ଜଲ୍ଦି ପାଇ ନି ପାରୁଁ। ତ ଏନ୍ତା ହିସାବେ ଆମେ ରଖିଥିମା ବେଲେ ଜଲ୍ଦି ପାଇପାର୍ମା। ତ ଫ୍ରେଣ୍ଡ ମାନେ, ମୋର୍ ଇ ଆଇଡ଼ିଆ ମାନେ ଆପଣମାନଙ୍କୁ ଭଲ୍ ଲାଗ୍ବା ହେଲେ କମେଣ୍ଟ ସେକ୍ସନରେ ବତାବେ। ଆଉ ନୂଆ କରି ଅଛନ୍ ହେଲେ ଲାଇକ୍‌ଟେ କରିଦେବେ ଆଉ ସବସ୍କ୍ରାଇବ୍‌ଟେ କରିଦେବେ। ତ ଦେଖୁନ୍ ଫ୍ରେଣ୍ଡ ମାନେ, କେତେ ବଢ଼ିଆ ଛୋଟ୍ ଛୁଆମାନଙ୍କର୍ କ୍ଲିପ୍ ମାନ ରହିଗଲା। ତ ଏନ୍ତା ରଖିଥିମା ବେଲେ ଜଲ୍ଦି ପାଇପାର୍ମା। ନେକ୍ସଟ ଆଇଡ଼ିଆକେ ଯିମା। ଏନ୍ତା ଚୁଡ଼ିରେ ଆମେ ଚଷମାକେ ବି ରଖିପାର୍ମା। ଦେଖୁନ୍, ଗୁଟେ ଚୁଡ଼ିରେ ଆମର୍ ବହୁତ ସାରା ଚଷମା ରହିଯିବା। ତ ଇଟା ମୁଇଁ ଆପଣମାନଙ୍କୁ ଏନ୍ତା ଆଇଡ଼ିଆ ବତେଇ ଦଉଛେଁ, ମୁଇଁ ଏନ୍ତା ହିଁ ରଖ୍ସି। ତ ମୁଇଁ ଆପଣମାନଙ୍କର୍ ସାଙ୍ଗେ ବି ଏନ୍ତା ସେୟାର କରସି କହେଲି। ତ କାଣା ହେସି କି ସମସ୍ତେ ତ ଆଇଡ଼ିଆଟା ନି ଜାନିଥାନ୍, ତ ଏନ୍ତା ଦେଖଲେ ଜାନିପାରବେ ଆଉ ରଖିପାରବେ। ତ ନିଜର୍ ସାମାନ ମାନେ ବି କିଛି କ୍ଷତି ନି ହଏ ଆଉ ହଜେନି, ଆମେ ଏନ୍ତା ରଖି ଜାନ୍ମା ହେଲେ। ତ ଦେଖୁନ୍, ଏନ୍ତା ହିସାବେ ରଖ୍ବେ, କେତେ ସାରା ଦେଖୁନ୍ ଚଷମା ରହିଗଲା। ଗୁଟେ ଚୁଡ଼ିରେ ପାଞ୍ଚଟା ଚଷମା ରହିଗଲା। ତ ଏନ୍ତା ରଖିଥିମା ହେଲେ ଆମର୍ ଚଷମା ବି ଭାଙ୍ଗବାର୍ ଚାନ୍ସ ନି ଥାଏ ଆଉ ବହୁତ ସେଫ୍ଟି ଥି ରହିପାରବା ଆଉ ଆମେ ପାଇ ବି ପାର୍ମା। ନେକ୍ସଟ ଆଇଡ଼ିଆକେ ଯିମା। ଦେଖୁନ୍, ଏନ୍ତା ଗୁଟେ ହେଙ୍ଗର ନେଇଯିବେ ଆଉ ଚୁଡ଼ି ମାନକୁ ଟେପରେ ଏନ୍ତା ଲଗେଇଦେବେ। ତ ଇଟା ମୁଇଁ ଆଗରୁ ଏନ୍ତା ଲଗେଇ କରି ୟୁଜ୍ କରୁଥିଲି, ତ ଇଟାକେ ବି ଆପଣମାନଙ୍କର୍ ସାଙ୍ଗେ ସେୟାର କରସି କହେଲି। ଆଉ ଇଟା ଦେଖୁନ୍, ଏନ୍ତା ଚୁଡ଼ି ମାନଙ୍କୁ ଆମେ କଟ୍ କରି କରି ଏନ୍ତା ଗୁଟେ ଚୁଡ଼ିକେ ଦୁଇ ଭାଗ କରିଦେମା ଆଉ ସେଟାକେ S ଭଲିଆ ବନାମା ଆଉ ସେଟାକେ ଆମେ ୟୁଜ୍ କର୍ମା। ତ ଦେଖୁନ୍, ଏନ୍ତା ତଲ୍ ସାଇଡ୍ ଆଡ଼େ ଆମେ ଲଗେଇଦେମା ଏନ୍ତା ଗୁଟେ ଗୁଟେ, ଯେତ୍କି ଆମର୍ ଚୁଡ଼ି ଅଛେ ହେନ୍ତା ଲଗେଇଦେମା। ତ ଫ୍ରେଣ୍ଡ ମାନେ, ଏନ୍ତା ଆଇଡ଼ିଆ ମାନକେ ଆପଣମାନେ ଭି ୟୁଜ୍ କରିପାରବେ। ଆଉ ଏନ୍ତା ଆମେ ଚୁଡ଼ିରେ ବହୁତ ସାରା ଜିନିଷ୍ ଆମେ ରଖିପାରମା। ତ ଫ୍ରେଣ୍ଡ ମାନେ, ମୋର୍ ଭିଡିଓଟା ଆପଣମାନେ କେନ୍ ଜାଗାରୁ ଦେଖୁଛନ୍ ଯେ ବତାବେ। ତ ଦେଖୁନ୍, ତଲ୍ ସାଇଡ୍‌ରେ ଆମେ ଚୁଡ଼ି S ଯେନ୍ ବନେଇଥିଲା, ଏଟା ରଖି ସାରଲା ପରେ ଉପର୍ ସାଇଡ୍ ଆଡ଼େ ଭି ଆମେ ଯେନେ ଜାଗା ଅଛେ, ଦେଖୁନ୍, ହେନ୍ତା ହିସାବେ ଆମେ ଚୁଡ଼ି ମାନଙ୍କୁ ଲଗେଇଦେମା। ଆଉ ଫ୍ରେଣ୍ଡ ମାନେ, ଆପଣମାନେ ତ ଭାବୁଥିବେ ଏନ୍ତା ଅର୍ଗାନାଇଜ୍ ଆମେ ତ କିଣି ଆନଲେ ଭି ହେଇଯିବା। ତ ଆମେ ଏନ୍ତା ନିଜେ ଘରେ ପୁରନା ଜିନିଷ୍‌ରେ ବନେଇ ପାରମା ହେଲେ ଆମର୍ ପଏସା ଭି ବଚତ୍ ହେଇପାରବା ଆଉ ଆମର୍ କାମ୍ ଭି ହେଇଯିବା, ଆମର୍ ଘରର୍ ଯେତ୍କି ଭି ଜିନିଷ୍ ଅଛେ ଅର୍ଗାନାଇଜ୍ କରି ରଖିପାରମା। ତ ନିଜେ ଯଦି ଆମେ ଏନ୍ତା ଜିରୋ ବଜେଟ୍‌ରେ ବନେଇ ପାରମା ହେଲେ କେତେ ବଢ଼ିଆ ଆମକୁ ନିଜକେ ଭି ଲାଗ୍‌ବା। ମୁଇଁ ନିଜେ କିଛି ଗୁଟେ ବନେଇ କରି ଘରେ ୟୁଜ୍ କରି ପାରୁଛେଁ, ହେନ୍ତା ହିଁ ଲାଗ୍‌ବା। ମତେ ତ ହେନ୍ତା ଲାଗ୍‌ସି। ତ ମୁଇଁ ଏନ୍ତା ହିସାବେ ପୁରନା ଜିନିଷ୍ ମାନଙ୍କୁ ବନେଇ କରି ୟୁଜ୍ କରସି। ତ ଦେଖୁନ୍, ଇଟାକେ ଭି ଏନ୍ତା ଟାଙ୍ଗି ଦେମା ଆଉ ଇଥି ଯେତ୍କି ଆମର୍ କିଚେନ୍ ରୁମ୍‌ର ଡୁଆ, ଚଟୁ, ପାତିଆ, ଆମେ ଯେତ୍କି ଭି ସାମାନ୍ ୟୁଜ୍ କରସୁଁ, ସେଟାକେ ଆମେ ଏନ୍ତା ତଲ୍ ସାଇଡ୍‌ରେ ଦେଖୁନ୍ ଏନ୍ତା ରଖିଦେମା। ଆଉ ଏନ୍ତା ଅର୍ଗାନାଇଜ୍ ବନେଇ କରି ଆମେ ରଖ୍‌ମା ହେଲେ ବହୁତ ସାରା ଆମର୍ କିଚେନ୍‌ର ସାମାନ୍ ମାନେ ରହିଯାଏସି। ତ ଦେଖୁନ୍, ଏନ୍ତା ତଲ୍ ସାଇଡ୍‌ରେ, ଆଉ ତଲ୍ ସାଇଡ୍‌ରେ ଆପଣମାନେ ତିନିଟା ଚାରିଟା ଏନ୍ତା ଚୁଡ଼ିର ହୁକ୍ ଗୁଟେ ଗୁଟେରେ ଲଗେଇ ପାରବେ ହେଲେ ବହୁତ ସାରା ଧରାବା। ତ ମଝିରେ ଦେଖୁନ୍, ମୁଇଁ ତିନିଟା ଲଗେଇ ଦେଇଛେଁ। ଆଉ ଇଟା ଉପର୍ ସାଇଡ୍‌ରେ ଯେନ୍ S ଭଲିଆ ଆମେ ବନେଇଥିଲା, ଦେଖୁନ୍, କପ୍ ମାନଙ୍କୁ ଏନ୍ତା ରଖି ଦେଇଛେଁ। ତ ଦେଖି ପାରୁଥିବେ ଫ୍ରେଣ୍ଡ ମାନେ, କେତେ ସାରା ଆମର୍ କିଚେନ୍‌ର ସାମାନ୍ ରହିଗଲା ଆମର୍ ପୁରନା ଚୁଡ଼ିରେ। ତ ଇଥିକା କିଛି ପଏସା ଭି ଖର୍ଚ୍ଚା ନି ଲାଗ୍‌ଲା, ଟିକେ ଆମେ ଜଷ୍ଟ ମେହନତ୍ କରିଦେଲେ ଆମର୍ ଘରର୍ ଅର୍ଗାନାଇଜ୍ ବନିକରି ରେଡି ହେଇଗଲା। ତ ଫ୍ରେଣ୍ଡ ମାନେ, I Hope ଇ ଆଇଡ଼ିଆଟା ଆପଣମାନଙ୍କୁ ଭଲ୍ ଲାଗିଥିବା ଆଉ କାମରେ ଆସିଥିବା। ଆଉ ଗୁଟେ ନେକ୍ସଟ ଭିଡିଓରେ ଆପଣମାନଙ୍କର ସାଙ୍ଗେ ଦେଖା ହେବା। Bye bye.